ମୁଇଁ ଇହାଦେ ଅଛେଁ ଇଟା ଆମ ଗାଁରେ ଏକା। ତମେ ବି ବହୁତ ଆସିଥିବ ଇ ଜାଗାକେ, ହେଲେ ଇ ଜାଗାର ସିନ୍ ତମେ ଦେଖିନି ଥିବ। ପୁରା ଦେଖିଲେ ଖତରନାକ ଲାଗୁଛେ ପୁରା। ଦେହକେ ଘୁତରି ଆସୁଛେ। ତମକେ ଦେଖୁଛି ତାର ପାଖକୁ କେନ୍ତା ଅଛି। ଇ ଜାଗାରେ ବି କାଣା ଗୋଟେ କାଟା ହେଇଥିଲା ଦେଖ। ଇନ ଅଛେ ମୂର୍ତ୍ତିଟେ, ପୁରା କ୍ଲିୟରଲି ପୁରା ଜାଣି ହଉଛେ ଦେଖ। ଯେନ୍ ଗଲାରେ ଧାରଣ କରାହେଇଛେ ମଣିଷର ଖୋପଡ଼ି ମାନେ ଏବେକା ବି ପୁରା କ୍ଲିୟରଲି ଜାଣି ହଉଛେ। ସେ ରାଇଟ୍ ସାଇଡ୍‌ରେ ତାକର ଅସ୍ତ୍ର ଧରିଛନ୍। ଇନ ତ୍ରିଶୂଲଟେ ଅଛେ, ତ୍ରିଶୂଲ ଉପରେ ମଣିଷଟେ ପୁରା ଟେକି ହେଇକିରି ଅଛେ। ତାର ତଲେ ଦେଖି ପାରୁଥିବ, ଏଇଟା ମୂର୍ତ୍ତିଟେ ଅଛେ। ତାର ଇ ସାଇଡ୍‌କେ ଜୀବଟେ, ଏଇଟା ଦେଖି ପାରୁଥିବ, ଜୀବଟେ ଅଛେ, ପୁରା କ୍ଲିୟରଲି ଜାଣି ହଉଛେ ଦେଖ। ତାର ସେ ସାଇଡ୍ ବି ଦେଖ, ଜଣା ପଡୁଛେ, ପୁରା ପ୍ଲେନ୍ ଅଛେ, କାଣା ଯେ କଟା ହେଇଥିଲା ସେ ଜାଗାରେ। ଖତରନାକ ହେ ଭାଇ, ମତେ ପୁରା ବହୁତ ଡର ଲାଗୁଛେ ଏକଲା ଯେ। ଇ ଜାଗାରେ ବି କାଣା କଟା ହେଇଥିଲା ଏଇଟା। ସେ ସାଇଡ୍‌ରେ ଅଛେ ପିଲପର ମାଗୁର ମାଛ, ତୁମକେ ସେଟା ବି ଦେଖାମି ଚାଲ। ସେ ସାଇଡ୍ ଅଛେ, ସେ ପଥର ଦେଖି ପାରୁଥିବ। ସେ ସାଇଡ୍‌କେ ଆସ, ଏଇଟା ଇ ସାଇଡ୍‌ରେ ଅଛେ ବୋଲେ ସେ ପଥରରେ ସେଇଟା ଅଛେ। ଏଟାକେ ପିଲପର ମାଗୁର ମାଛ କହେସନ୍। ସେ ସାଇଡ୍‌ରେ ଅଛେ ସେ ପଥର। ଇ ଜାଗାରେ ଏଇଟା ଅଛେ ଦେଖ। ଇଟା ହଉଛେ ତାର ଆଁଖ। ଇଟା ଗୋଟେ ବି ତାର ଆଁଖ ଦେଖ, ଜଣା ପଡୁଛେ ଦେଖ। ଇଟା ହଉଛେ ନାକ୍। ପୁରା କ୍ଲିୟରଲି ଜଣା ପଡୁଛେ। ଦେଖ, ଇ ପଥରରେ। ଇଟା ଦୁଇଟା କାଣା ଯେ କହିନି। ତାର ଉପର ସାଇଡ୍ ପିଲପର ମାଗୁର ମାଛ ଅଛେ।